ହଁ, ବିହା କାର୍ଡ କି କାଁ କାର୍ଡ ଦେଖ ରେ ମା। ସାବିତ୍ରୀ ତାଙ୍କ ସ୍ୱାମୀଙ୍କୁ ଯମପୁରରୁ ଫେରାଇ ଆଣିଥିଲେ, ହେଲେ କେଉଁ ନାରୀର ସ୍ୱାମୀ ମରିଗଲା ଯେ ଯମରାଜାଙ୍କୁ ପିଟିଥିଲେ? କାର ସ୍ୱାମୀ ମରିଗଲା ଯେ ଯମରାଜା ମାର ଖାଇଥିଲା? ସାବିତ୍ରୀ ତାଙ୍କର ସ୍ୱାମୀକୁ ତ ଫେରେଇ ଆଣିଥିଲେ, ହେଲେ କାର ସ୍ୱାମୀ, କାର ଘଇତା ମରିଗଲା ଯେ ଯମରାଜା ମାର ଖାଇଥିଲା? ଜାନଛ ବଏଲେ କହ, ନାହେଲେ ଯ ଶୁଇବ ଯ। ଦୂତୀ ଗୋ। ହଏ, ଆର୍ ଗୁଟେ ଅଛି। ଆଗ ଥଉ ନ। ହଁ, କହ, କହ, କହ। ଯେତେବେଲେ ଲକ୍ଷ୍ମଣକେ ଶକ୍ତିଭେଦ ପଡିଥିଲା, ହନୁମାନ କେନ୍ ବିଶଲ୍ୟକରଣୀ ଆଣିଥିଲା? ସେ ବିଶଲ୍ୟକରଣୀର ନାଁ କାଣା? ବିଶଲ୍ୟକରଣୀ କେତେ ପ୍ରକାର? ଚାଣ୍ଡାଲକେ ରିସେଇ ଥିସନ୍ କାଁ ବଲସେ ସବୁଠାନେ। ସକାଲ ପାଇଯିବା ତାଙ୍କର ଚିଠା ଲେଖା ସରେ ନି। ସଖା, ଆଜ୍ଞା, ଆର୍ ଚିଠି ନି ଦେବେ ସକାଲ ପୁଆ। ଯେ ବି ଦଉଛ, ଆର୍ ଚିଠି ଲେଖିକରି ନି ଆନବେ। ଇ ଦୁଇଟା କହିଦେମା। ତ ସାବିତ୍ରୀ ଯମ ଭୁବନରୁ ତାର ପତି ସତ୍ୟବାନକେ ଫେରି ଆନଲେ। ହଏ, ହଏ। କିନ୍ତୁ କେନ୍ ନାରୀ ତାର ପତି ମରିଗଲା ଯେ ଯମକେ ଯାଇକରି ସେ ପିଟିଥିଲେ? ଆଗୋ ମୋର ଧନ। ହେ, ହେ। ଗୁଟେ କଥା ଜାନିଛ କାଁ? କାଣା ଗୋ ବାବୁ? ଆଗୋ, ଆଗୋ ମୁକୁତା ଦେଇ ବୋଲି ଆଗୋ ଦୂତୀ। କାଣା? ମୁକ୍ତା ଦେଇ। ମୁକ୍ତା ଦେଇ। ମୁକୁତା ଦେଇ। ହଏ ଗୋ। କେନ୍ତା ହେଇଛେ ଜାନିଛ କାଁ? କେନ୍ତା ହେଇଛେ? ଆଗୋ ଗୋବିନ୍ଦ ଚନ୍ଦ୍ରର ଗୋଟେ ମାତା। ହଏ। ଗୋ ମୁକୁତା ଦେଇ ନାମ ଗୋ ଦୂତୀ। ଏଁ? ଆର୍ ମୁକୁତା ଦେଇ ନାମ ଗୋ ଦୂତିକା। ହଏ, ହଏ। ଗୋବିନ୍ଦ ଚନ୍ଦ୍ରର ମା ମୁକୁତା ଦେଇ। ହଏ, ହଏ, କେନ୍ତା କଲେ? ଯେତେବେଲେ ତାର ସ୍ୱାମୀ ମରିଗଲା, ହଏ। ତାର ସ୍ୱାମୀକେ ଯମରାଜା ଧରି ନେଇଗଲା। ହଏ ଗୋ ବାବୁ। ତାର କର୍ମରେ ସେତେ ଲେଖା ଥିଲା। ହଏ, ହଏ। ଯେତେବେଲେ ଯମରାଜା ନେଇଗଲା, ହଏ, ହଏ। ମୁକ୍ତା ଦେଇ କେନ୍ତା କଲା ଜାନିଛ କାଁ? ହଏ। ଆଗୋ ମୋର ଧନ, ହଁ। ମୁକ୍ତା ଦେଇକି ତୋର ଚୁଡ଼ି ତ କେଚି ଦେଲେ। ନିଶ୍ଚୟ ବିଧବା ହେବା। ଆଗୋ ବିଧବା ଦେଖେ ଦୂତୀ ସ୍ୱର୍ଗକେ ଗଲା। ଯମରାଜାର ପାଶେ ପ୍ରବେଶ ହେଲା। ଯମରାଜାର ପାଶେ ଗୋ ପ୍ରବେଶ ହେଲା। ସେ କୋପାନଳ ହେଇକରି ଯମରାଜାର ପାଶକେ ସଞ୍ଜୀବନୀପୁରକେ ପଲେଇଗଲା। ଆଗୋ ମାମୁ, ତମେ ମଝାମଝି ଗଛ ମିତାର ସବୁବେଲେ ଖାଡ଼ା ହେଇଛ, ଏଇ କୋନ ସେ କୋନ ଯାଇତ କିନି ରେ ଗାଡ଼ ଶୁଆ। ଦୂତୀ ଗୋ, ହଏ। ଯେତେବେଲେ ଯମର ପାଶକେ ପଲେଇଛେ, ଯମ ରାଜ ସିଂହାସନରେ ବସିଛେ। ହଏ, ହଏ। ଯେ ଦେଖିଦେଲା ତାର ସ୍ୱାମୀକେ ଯମରାଜା ଧରି ଆଇଛେ, ନର୍କ କୁଣ୍ଡରେ ପକେଇ ଦେଇଛେ। ହଏ ଗୋ ବାବୁ। ସେ ଯମରାଜାକେ କେନ୍ତା କଲା? କେନ୍ତା କଲା? ଆର୍ ମାରି ଦେଲା ଗୋ ଦୂତୀ ଏକ ଚାପଡ଼। ହଏ। ଯମରାଜା ହେଲା, ଯମରାଜା ଜୁଡ଼ିଲା ଦୁଇ କର। ଏ ପିଟି ଦେଲା ଗୋ ଦୂତୀ ଏକ ଚାପଡ଼। ଯମରାଜା ଜୁଡ଼ିଲା ଦୁଇ କର। ଚାଣ୍ଡାଲ ଯେନ୍‌କେ ଡଣ୍ଡା ଚିଦବା ଖାଲି ଚରିତ୍ର ଶୁନୁଥିବୁ। ସଖା, ଯେତେବେଲେ ଯମକେ ଯାଇକରି ଗୁଟେ ଚଟକନ ପିଟି ଦେଲା, ହଏ, ହଏ। ଯମରାଜା ଦୁହି ହାତକେ ଜୁଡ଼ି ଦେଲା। ନମସ୍କାର। ମା, ମୁଇଁ କାଁ ଦୋଷ କନି ଯେ ମତେ ପିଟଲୁ? ତ ମୁକ୍ତା ଦେଇ କାଁ ବୋଲୁଛେ? ଏ କାହିଁକି ମୋର ପତିକେ ଆଣିଲୁ? ହଏ, ହଏ। ଏ ତୋର ମନରେ ଦୟା ନାଇଁ କଲୁ। ହଁ। ତୋର ମନରେ ଦୟା ନାଇଁ କଲୁ। ଏ କାହିଁକି ମୋର ପତିକେ ଆଣିଲୁ? ମନେ ଟିକେ ରେ ଦୟା ନାହିଁ କଲୁ। ତୁଇ କାଁ ହେଲା ଯେ ମୋର୍ ପତିକେ ଆନଲୁ? ହଏ, ହଏ। ତୋର୍ ମନେ ଦୟା ବି ଟିକେ ନାଇଁ କଲୁ। ନାଇଁ ଆସଲା। ଆର୍ ମୋର୍ ପତିକେ ଦେ, ମୁଇଁ ମର୍ତ୍ତ୍ୟକେ ଫିରେଇ ନେବି। ଫିରେଇ ନେବି। ତ ଯମରାଜା କହୁଛେ, ମା, ତୋର୍ ପତିର ଆୟୁଷ ଏତ୍କିରେ ଥିଲା। ହଏ ଗୋ। କିନ୍ତୁ ଇ ଜୀବଦାନ ଯେତେବେଲେ ଯମପୁରକେ ଧରି ଆଇଛେ, ମୁଇଁ ଜୀବଦାନ ଦେଇ ନି ପାରେ। ଦେଇ ନି ପାରେ, ଫିରେଇ ନାଇଁ ପାରେ। କିନ୍ତୁ ଦେଇ ପାରମି, ତୋର ପତି ମରିଗଲେ ଆର ଜନ୍ମେ ଦେମି ବଏଲା। ହଏ, ହଏ। ସେ ଆର ଜନ୍ମେ ମୁକ୍ତା ଦେଇ କିଏ ଜନ୍ମ ହେଲା? କିଏ ଗୋ? ଆଗୋ ସାବିତ୍ରୀ ନାମେ ମୁକ୍ତା ହେଲା ଜନମ। ଆର୍ ଫିରାଇ ଆଣିଲା ସେ ସତ୍ୟବାନ। ହଁ। ଫିରାଇ ଆଣିଲା ସଖା। ଯମରାଜା ଯଦି ସତ୍ୟବାନକେ ଯଦି ସଞ୍ଜୀବନୀପୁରକେ ଯଦି ନେଇ ଯାଇଥିତା, ହଏ, ହଏ। ସାବିତ୍ରୀ ତାକତ ନାଇଁ ଥାଇ ଆଣବାର୍ ଲାଗି। ହଏ ଗୋ ବାବୁ। କିନ୍ତୁ ମୁକ୍ତା ଦେଇର ପତିକେ ଯେତେବେଲେ ଯମରାଜା ନେଇ ନର୍କ କୁଣ୍ଡେ ଜାକି ଦେଲା, ହଏ, ହଏ। ମୁକ୍ତା ଦେଇ ଆଣି ନି ପାରଲା। ହଏ। ତେଣୁକରି ମୁକ୍ତା ଦେଇକେ କହିଥିଲେ, ତୁଇ ସାବିତ୍ରୀ ରୂପରେ ଜନ୍ମ ହେବୁ ମା, ହଏ। ଆର୍ ତୋର ପତି ସତ୍ୟବାନ ରୂପରେ ଜନ୍ମ ହେବା। ହଏ ଗୋ ବାବୁ। ଯେତେବେଲେ ମରିଯିବେ, ହଏ। ସେ ସମାଜରେ ମୁଇଁ ପହଞ୍ଚିମି ଆର୍ ଜୀବଦାନ ଦେମି ବୋଲିଥିଲେ। ହଏ, ହଏ। ଆଗୋ ମୋର୍ ଧନ। କହ ଗୋ ବାବୁ। ଆଗୋ ଅବିଶ୍ୱାସ ଥିଲେ ଦେଖ କଳ୍ପ ରାମାୟଣ। ଦୂତୀ ଗୋ। ହଏ, ହଏ। ଆଗୋ କଳ୍ପ ରାମାୟଣେ ଅଟେ ବାଣୀ। ଟୀକା ଗୋବିନ୍ଦ ଚନ୍ଦ୍ର ଦେଖିବ ପୁଣି। କଳ୍ପ ରାମାୟଣର କଥାକେ ଟୀକା ଗୋବିନ୍ଦ ଚନ୍ଦ୍ରରେ ଲେଖା ହେଇଛି। ଆଗୋ କଳ୍ପ ରାମାୟଣର ଅଟଇ ବାଣୀ। ଟୀକା ଗୋପୀଚନ୍ଦ୍ରର ଦେଖ କାହାଣୀ। ଟୀକା ଗୋପୀଚନ୍ଦ୍ରର ଦେଖ କାହାଣୀ। ଆର୍ ଗୁଟେ ପ୍ରଶ୍ନ ଆଜ୍ଞା କରିଛନ୍। ହଏ, ହଏ। କାଣା କି ବିଶଲ୍ୟକରଣୀ କାଣା ବୋଇଲେ? ହନୁମାନ ବିଶଲ୍ୟକରଣୀ ତ ନେଇ ଯାଇଥିଲେ। ହଁ। ବିଶଲ୍ୟକରଣୀ ଯେନ୍ ଆନଲେ, ହଁ। ମାନେ ତାର୍ ନାଁ କାଣା ଆର୍ ବିଶଲ୍ୟକରଣୀର ନାଁ କେତେଟା ଅଛି? କେତେ ପ୍ରକାର? ବିଶଲ୍ୟକରଣୀ କେତେ ପ୍ରକାର? ହଏ, ହଏ। ଆର୍ ବିଶଲ୍ୟକରଣୀ ନାଁ କାଣା? ହଁ। ହେଟା ଗୋ, ହେଟା ନ। ଲକ୍ଷ୍ମଣକୁ ଯେତେବେଲେ ଶକ୍ତି ଭେଦ ହେଇଥିଲା, ବିଶଲ୍ୟକରଣୀ ନେଇ ଯାଇଥିଲେ। ଦୂତୀ ଗୋ। ହଏ, ହଏ। ଆଗୋ ଯେଉଁ କାଳେ ଲକ୍ଷ୍ମଣକେ ହେଲା ଶକ୍ତି ଭେଦ ଗୋ, ଶକ୍ତି ଭେଦ। ହଏ। ଦୂତୀ ଗୋ। ହଏ, ହଏ। ହନୁମାନ କେନ୍ତା କରିଥିଲା? କେନ୍ତା କରିଥିଲା? ଆଗୋ ହନୁମାନ ନେଇଗଲା ଗନ୍ଧମାର୍ଦ୍ଦନ ସେ ପର୍ବତ। ଆରେ ହନୁମାନ ନେଇଗଲା ଗନ୍ଧମାର୍ଦ୍ଦନ ଗୋ ସେ ପର୍ବତ। ଆମର୍ ମେଜ୍ରେ ଏନ୍ତା କଥା ପଡ଼୍ସି। ଇଟା ମେଜ୍ର କଥାଟେ ଆଜ୍ଞା ପଚରେଇ ଦେଇଛେ। ଆଗୋ ମୋର୍ ଧନ। ହେ ଗୋ ବାବୁ। ଆଗୋ ଲକ୍ଷ୍ମଣକେ ଶକ୍ତି ଭେଦ ହଇଲା। ଆରେ ହନୁ ବିଶଲ୍ୟକରଣୀ ଆଣିଗଲା। ହେ ଗୋ। ଆଗୋ ମୋର୍ ଧନ। କହ ଗୋ ବାବୁ। ଆଗୋ ବାଟେ କାଳନେମି ଦୈତ୍ୟ ମାରିଲା। ହେ, ହେ। ଆଗୋ କୁମ୍ଭୀର ଦୈତ୍ୟକୁ ଜଳେ ଚିରିଲା। ହେ ଗୋ ବାବୁ। ଆଉ ମୋର୍ ଛଏଲା ହନୁ ପର୍ବତ ପାଶକେ ଗଲା। ଯେତେବେଲେ ପର୍ବତ ପାଶକେ ଯେତେବେଲେ ହନୁମାନ ପଲେଇ ଯାଇଛେ, ହଏ, ହଏ। ଯେ ସେ ଗନ୍ଧମାର୍ଦ୍ଦନ ପର୍ବତ ଜଲୁଛେ। ହଏ ଗୋ ବାବୁ। ତ ବିଭିନ୍ନ ପ୍ରକାର ଔଷଧ ଯେତେବେଲେ ଅଛେ, ହଏ, ହଏ। ସେ ଚକଚାକ ଚକଚାକ ତାର ହୀରା ନୀଲା ମୋତି ମାଣିକ୍ୟ ଭଲିଆ ପର୍ବତର ସେ ଔଷଧ ମାନେ ଜଲୁଛନ୍। ହଏ ଗୋ ବାବୁ। ଯେ ହନୁମାନ କେନ୍ତା କଲା? କେନ୍ତା କଲା? ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ପର୍ବତ ଟେକି ଆଣିଲା ହନୁମାନ। ହଏ, ହଏ। ସେ ତ ଭରତର ହାବୁଡ଼େ ପଡ଼ିଲା ପୁଣ। ଭରତର ହାବୁଡ଼େ ପଡ଼ିଗଲା। ହଏ ଗୋ ବାବୁ। ଆଗୋ ଭରତ ବାଟୁଲି ମାରି ନ ଦେଲା। ହଏ, ହଏ। ଆଗୋ ଭରତ ବାଟୁଲି ମାରି ନ ଦେଲା। ଆର୍ ଭରତର ସଙ୍ଗେ ସାକ୍ଷାତ ହଇଲା। ହଏ, ହଏ। ଆର୍ ଭରତର ସଙ୍ଗେ ସାକ୍ଷାତ ହଇଲା। ଆଗୋ ମୋର୍ ଧନ। ଆଗୋ ବାବୁ। ଆଗୋ ଲଙ୍କାକୁ କଲା ଗମନ ଗୋ ଦୂତିକା, ଲଙ୍କାକୁ କଲା ଗମନ। ହନୁମାନ ତ ବିଶଲ୍ୟକରଣୀ ଚିହ୍ନି ନେଇ, ନାଇଁ। ସେଥିର୍ ଲାଗି ପର୍ବତ ସହ ଉଫରେଇ କରି ନେଇଗଲା। ହଏ, ହଏ। ଯେ ସେ ବିଶଲ୍ୟକରଣୀ କିଏ ଚିହ୍ନବା? କିଏ ଗୋ ବାବୁ? ଆଗୋ ମୋର୍ ଧନ। ହଏ, ହଏ। ଆଗୋ ଜାମ୍ବବାନ ମନ୍ତ୍ରୀ ଗୋ ଥିଲା ତହିଁରେ। ହଏ। ଆଗୋ ପର୍ବତକୁ ଚଢ଼ିଗଲା ସତ୍ୟରେ। ହଏ, ହଏ। ଦୂତୀ ଗୋ ପର୍ବତକୁ ଚଢ଼ିଗଲା ସତ୍ୟରେ। ହଁ। ଆଗୋ ଚାରି ପ୍ରକାର ଅଷ୍ଟଇ ଔଷଧ। ହଏ, ହଏ। ଦୂତୀ ଗୋ ଚାରି ପ୍ରକାରର ଅଟେ ଔଷଧ। ହଏ। ଆଗୋ ଜାମ୍ବବ ମନ୍ତ୍ରୀ କହିଦେଲା ଭେଦ ଗୋ, ଶୁଣ ମୋର ପରାଣ ସହି। ହଏ। ଆଗୋ ଚାରି ପ୍ରକାରର ଆର ଔଷଧର ନାମ। ହଏ। ଚାରି ପ୍ରକାରର ଔଷଧର ନାମ। ହଏ ଗୋ। ତମକେ ମୁଇଁ ଦେମି ବୁଝାଇ ଗୋ ସଜନୀଏ, ହଏ। ତମକେ ମୁଇଁ ଦେମି ବୁଝାଇ। ହଏ ଗୋ ବାବୁ, ସେ ଚାରଟା ଯେନ୍ ବିଶଲ୍ୟକରଣୀ, ତାର ନାଁ ମାନେ କାଣା କାଣା? ବିଶଲ୍ୟକରଣୀ ନାଁ। ହଏ। ଆଗୋ ମୃତ୍ୟୁ ସଞ୍ଜୀବନୀ ବୋଲି ଗୋ ସେ ଔଷଧର ନାମ। ଦେଖ, ହଏ। ମୃତ୍ୟୁ ସଞ୍ଜୀବନୀ ଗୁଟେ ଔଷଧ। ହଁ, ମୃତ୍ୟୁ ସଞ୍ଜୀବନୀ ଗୁଟେ। ଆଗୋ ବିଶଲ୍ୟକରଣୀ ବୋଲି ଗୋ ଦୁଇଟା ଯେ ନାମ। ବିଶଲ୍ୟକରଣୀ ଗୁଟେ, ମୃତ୍ୟୁ ସଞ୍ଜୀବନୀ। ମୃତ୍ୟୁ ସଞ୍ଜୀବନୀ। ହଏ, ହଏ, ଦୁଇଟା ହେଲା। କାଏଁଥିର୍ ଲାଗି? କାଏଁଥିର୍ ଲାଗି? ଆଜ୍ଞା ମାନଙ୍କର ଲଙ୍କା କାଣ୍ଡ ଯଦି ଥିବା, ପୁରାଣ ବି ଦେଖେଇ ଦେବେ। ହଏ, ହଏ। ଦେଖି ପାରବେ। ହଏ ଗୋ ବାବୁ। ଆଗୋ ମୋର୍ ଧନ, ହଁ, ହଁ। ମୃତ୍ୟୁ ସଞ୍ଜୀବନୀ ଆର୍ ବିଶଲ୍ୟକରଣୀ। ହଏ, ଆର୍ ଦୁଇଟା କେନ୍ କେନ୍ଟା ଜାନିଛ କାଁ? କେନ୍ କେନ୍ଟା ଗୋ? ଆଗୋ ଜୀବନ୍ୟାସ କରଣୀ ଗୋ, ସେ ହେମ କରଣୀ। ହଏ। ଆଗୋ ଚାରି ପ୍ରକାର ଔଷଧ ଆର୍ ଥିଲା ଗୋ ସଜନୀ। ତ ଜୀବନ୍ୟାସ କରଣୀ, ମୃତ୍ୟୁ ସଞ୍ଜୀବନୀ କରଣୀ, ବିଶଲ୍ୟ କରଣୀ, ହେମ କରଣୀ। ହଏ, ହଏ। ହେଲେ କେନ୍ କରଣୀ କେନ୍ କାମରେ? ଆଗୋ ହେନୁ କାଁ ହେଲା ଯେ ହଲଉଛ ଥରକେ? ଆଗୋ ମୋର୍ ଧନ। ହଏ। ଆଗୋ ବିଶଲ୍ୟ କରଣୀ ଦୂତୀ ରକ୍ତ ବନ୍ଧ ହୋଇଯିବ। ଏଁ? ବିଶଲ୍ୟ କରଣୀ ରକ୍ତ ଯଦି ବାହାରୁଥିବା, ଯଦି ଦେଇଦେଲେ ରକ୍ତ ବନ୍ଦ। ବନ୍ଦ ହେଇଯିବା। ଇଟା ବିଶଲ୍ୟ କରଣୀର କଥା। ହଏ, ହଏ। ସେଥିର୍ଲାଗି ସେ ବିଶଲ୍ୟ କରଣୀ ଖାଲି ଗୁଟେ ଖାଲି ମର୍ତ୍ତ୍ୟ ଚିହ୍ନି ପାରିଛୁ। ହଏ ଗୋ ବାବୁ। ସଖା। ଦୂତୀ ଗୋ। ହଏ ଗୋ ବାବୁ। ବିଶଲ୍ୟ କରଣୀ ଯଦି ଦେଇଦେବ, ହଁ। ଘାରେ ରକ୍ତ ଯଦି ବାହାରୁଥିଲେ ବନ୍ଦ ହେଇଯିବା। ହଏ ଗୋ। ଆର୍ ଘା କେନ୍ କରଣୀରେ ଛାଡ଼ବା? କେନ୍ କରଣୀରେ? ଆଗୋ ମୋର୍ ଧନ। ହଏ, ହଏ। ଆଗୋ ହେମ କରଣୀ ଗୋ ଦୂତୀ ଆର୍ ଅଙ୍ଗେ ଲଗାଇଲା। ହଏ। ଆର୍ ହେମ କରଣ ଗୋ ଦୂତୀ ଆର୍ ଅଙ୍ଗେ ଲଗାଇଲା। ଯେତେବେଲେ ହେମ କରଣକେ ଘାରେ ଲଗେଇଦେଲେ, ହଏ, ହଏ। ଆଗୋ କ୍ଷଣକରେ ଲକ୍ଷ୍ମଣ ଗୋ ଦୂତୀ ସୁସ୍ଥ ଯେ ହୋଇଲା। ହଏ। କ୍ଷଣକରେ ଲକ୍ଷ୍ମଣ ଗୋ ଦୂତୀ ସୁସ୍ଥ ଯେ ହୋଇଲା। ସତୀ ଗୋ। ହଏ ଗୋ ବାବୁ। ତ ଯେତେବେଳେ ବିଶଲ୍ୟକରଣୀରେ ଘା ରକ୍ତ ବନ୍ଦ ହେଇଯାଇଛେ, ହଏ, ହଏ। ତେ ହେମକରଣୀ ଲଗେଇଦେଲେ। ହଏ ଗୋ। ତ ଘାଏକେ ଜଲା ପୁଡ଼ା ସୁସ୍ଥ ହେଇଗଲା। ହଏ, ହଏ। ତ ଆର୍ ଦୁଇଟା କରଣୀ କେନ୍ କେନ୍ଟା? କେନ୍ କେନ୍ଟା? ଆଗୋ ଜୀବନ୍ୟାସ କରଣୀ ଗୋ ଘାରେ ଯେ ଦେଇଦେଲେ। ଆଗୋ କ୍ଷଣକରେ ଘା ଧନ ଆର ଶୁଖି ଗଲା ବୋଲେ। ସଖା, ତିନଟା ଔଷଧରେ ଘା ଶୁଖିଗଲା, ହେଲେ ଚତୁର୍ଥ ଔଷଧ ଯଦି ଦେଇଦେବ, ଜଣେ ମରି ଯାଇଥିଲେ ବି ସେ ବଞ୍ଚିଯିବା। ହଏ, ହଏ। ସେ ଔଷଧର ନାଁ କାଣା? କାଣା? ଆଗୋ ମୃତ୍ୟୁ ସଞ୍ଜୀବନୀ ବୋଲି। ହେ। ଆର ଔଷଧର ନାମ ଗୋ, ତାର ନାମ। ଏ ଲଗାଇ ଦେଲେ ଲକ୍ଷ୍ମଣ, ଉଠିଲା ବହନ ଗୋ, ହେ ବହନ। ଦୂତୀ ଗୋ। ହଏ ଗୋ ବାବୁ। ଏକ ସ୍ତନୀ ନାରୀ ଲଙ୍କାରେ ଥିଲା। ହଏ, ହଏ। ସେ ନାରୀକେ ଆଣିକରି, ହଏ, ସେ ଔଷଧ ଯେତେବେଲେ ବାଟିଦେଲେ, ଚାରି ପ୍ରକାର ଔଷଧ। ହଏ ଗୋ ବାବୁ। ଆର୍ କ୍ଷୀରରେ ଯେତେବେଲେ ମିଶେଇ ଦେଲେ, ହଏ, ସେ ଥର ଥର କରି ଗୁଟେ ଔଷଧ ଦେଲେ, ଘା ଶୁଖିଗଲା। ହଏ, ହଏ। ଆର୍ ଗୁଟେ ଔଷଧ ରକ୍ତ ବନ୍ଦ ହେଇଗଲା। ହଏ ଗୋ। ଆର୍ ଗୁଟେ ଔଷଧ ଜଲା ପୋଡ଼ା ଛାଡ଼ିଗଲା। ହଏ, ହଏ। ତ ମୃତ୍ୟୁ ସଞ୍ଜୀବନୀ କରଣୀ ଯେତେବେଲେ ଦେଇଦେଲେ, ଲକ୍ଷ୍ମଣ ଉଠି ଉଠି ପଡ଼ିଲେ। ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ଲଙ୍କା କାଣ୍ଡର କଥା ଦୂତୀ। ହେ। ଆର୍ ଶୁଣ ଦେଇ ମନ ଗୋ, ଦେଇ ମନ। ଏ ଗର୍ଗବଟୁ ଲେଖା ଇଟା, ଏ ଗର୍ଗବଟୁ ଲେଖା ଯେ ବାଲ୍ମୀକି ରାମାୟଣ ଗୋ, ଦୂତୀ ଗୋ। ବାଲ୍ମୀକି ରାମାୟଣର ଦୁଇ ପ୍ରକାର ଅଛି। ହଏ, ହଏ। ସାତ ଖଣ୍ଡ ଲେଖିଛନ୍ ଗର୍ଗବଟୁ କବି, ଆର୍ ସାତ ଖଣ୍ଡ ଲେଖିଛନ୍ କ୍ଷେତ୍ରମୋହନ କବି। ହଏ ଗୋ ବାବୁ। ହେଲେ କ୍ଷେତ୍ରମୋହନ କବିରେ ନି ପାଉ। ଆଗୋ ଲଙ୍କା କାଣ୍ଡର କଥା ଦୂତୀ, ଶୁଣ ଦେଇ ମନ ଗୋ, ଦେଇ ମନ। ଏ ଗର୍ଗବଟୁର ଲେଖା ଦୂତୀ, ଏ ଗର୍ଗବଟୁର ଲେଖା ଯେ ବାଲ୍ମୀକି ରାମାୟଣ ଗୋ, ରାମାୟଣ।